ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଆପଣମାନେ ତ ଜାଣିଥିବେ, ଇଟା ନବରାତ୍ରିର ସିଜନ୍ ଚାଲିଛେ, ହେଥିର୍ଲାଗି ମୁଇଁ ଭାବଲି କି ଯେ ଆଜିକା ଆପଣମାନକେ କିଛି ଗୁଟେ ନୂଆ ମିଠା ଆଇଟମ୍, ନୂଆ ତ ନାଇଁ, ଆପଣମାନେ ସମସ୍ତେ ଜାଣିଥିବେ, ଇଟା ଘରେ ଘରେ ବି ହେସି, ଲେକିନ୍ ଆମେ କେନ୍ତା ଷ୍ଟାଇଲରେ କରୁଛୁ, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଚାହିଁଲି। ହେଥିର୍ ଲାଗି ଦେଖୁନ୍, ଆଜିକା ମୁଇଁ ଗାଜର ହଲୁଆ ବନେଇମି। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଦେଖୁନ୍, ଇନେ କଢ଼େଇ ବସେଇଛୁ। ଏଛିନି ଆମେ ଘିଅ ଦେମା। ଦେଖୁନ୍, ଘିଅଟା ପୁରା ମେଲ୍ଟ ହେଇଗଲାନ। ଇନେ ଆମେ 2 ଚାମଚ ଘିଅ ଦେଇଛୁ। ଟିକେ ଅନ୍ଧାର ହେଇଯାଉଛେ, ନାଇଁ ଦିଶବାର। ବାକି ଆପଣଙ୍କୁ ଯେତ୍କି ହଉଛେ, ମୁଁ ଦେଖାବାର୍ ଲାଗି ଚେଷ୍ଟା କରୁଛେ। ଦେଖୁନ୍, ଘିଅଟା ପୁରା ଗରମ ହେଇଗଲାନ। ଏଛିନି ଆମେ ଇନେ ଗାଜରକେ ଦେମା, ଭାଜମା ତେଲରେ, ପାଣି ପୁରା ମରବାର୍ ତକର ଇଟା ଘିଅରେ ଭାଜମା ଆମେ। ନବରାତ୍ରିର ଟାଇମ୍ ଚାଲିଛେ, ଆଉ ଖାଲି ସୁଖା ସୁଖା ତ ଭଲ୍ ନାଇଁ ଲାଗେ ନା। କିଛି ଗୁଟେ ଇଚ୍ଛା ହେସି ଘରମାନକେ କିଛି ନୂଆ ନୂଆ ଆଇଟମ୍ ବନେଇକି ଖାଇବାର୍ ଲାଗି। ଆଜି ଗାଜର ହଲୁଆ ଖାଇବାର୍ ଲାଗି ବହୁତ ଇଚ୍ଛା ଥିଲା, ହେଥିର୍ ଲାଗି ଇଟା ବନଉଛୁ ଆମେ ଘରେ। ଇଟାକେ ଭଲସେ ଆମେ ଏଛିନି ଘାଣ୍ଟି ନେମା। ପାଣି ପୁରା ଭଲସେ ମରବାର୍ ତକର ଇଟାକେ ଘାଣ୍ଟମା। ଦେଖୁନ୍, ଇତାର କଲର୍ ବି ଟିକେ ଟିକେ ଚେଞ୍ଜ ହେଇ ଆସଲାନ। ଇଟା ଆଉ ଟିକେ ଚେଞ୍ଜ ହେବା। ଆଜି ମୋର୍ ବହୁତ ଇଚ୍ଛା ଥିଲା ଗାଜର ହଲୁଆ ଖାଇବାର୍ ଲାଗି, ହେଥିର୍ ଲାଗି ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ବି ସେୟାର କରିଦେବି। ଇନେ ଏଛିନି 1.5 ପ୍ୟାକେଟ୍ ଗୁରସ୍ ଦିଆ ହେଲା, ଯେନ୍ ଓମଫେଡ୍ ଗୁରସ୍ ନାଇଁ ମିଲସି କେଁ, ହେଟା 1.5 ପ୍ୟାକେଟ୍ ଆମେ ଇନେ ଦେଇଛୁଁ। ଏଛିନି ତେଜପତ୍ର ଦେମା ଇନେ। ଇଲାଚି ବି ଦେମା ଏଛିନି। ଚିନି ଆଡ୍ କର୍ମା ଏଛିନି ଇନେ। ଇ ଗାଜର ହଲୁଆକେ ଦେଖିକି ଚିନି ଯେତେ ଲାଗ୍ବା ହେତ୍କି ଆମାଉଣ୍ଟରେ ପକାମା। ଇତାକେ ଏଛିନି ଭଲସେ ଘାଣ୍ଟି ଦେମା। ଦେଖୁନ୍, କେତେ ସୁନ୍ଦର କଲର୍ ଆସିଛେ ଗାଜର ହଲୁଆର, ବହୁତ ସୁନ୍ଦର ଦିଶୁଛେ। ଏଛିନି ଭଲସେ ଫୁଟବା ଇଟା। ଫୁଟି ସାରଲା ପରେ କାଜୁ ଏଡ୍ କର୍ମା ଫେରି। ଆପଣମାନେ ଯେନ୍ଟା ଚାହିଁଲେ ହେଟା ଏଡ୍ କରି ପାରବେ, କାଜୁ କିସମିସ୍। ଲେକିନ୍ ଏଛେନି ଆମର୍ ପାଖେ ଖାଲି କାଜୁ ଅଛେ, ହେଥିର୍ ଲାଗି କାଜୁ ଏଡ୍ କରମୁ ଖାଲି। କାଁଜେ କି ଆମେ ଇଟା ସଡନ୍ ପ୍ଲାନ୍ ବନାଲୁ, ହେନ୍ତା କିଛି ଆଗରୁ ଆମେ ପ୍ରି ପ୍ଲାନ୍ ନାଇଁ କରିଥାଇ। ତ କାଁ କରବେ, ଘରେ ଯେନ୍ଟା ଅଛେ ହେତାକୁ ହିଁ ନେଇକି ବନାବାକେ ପଡୁଛେ ଇଟା। ଦେଖୁନ୍, କେତେ ବଢ଼ିଆ ସେ ଗାଜର ହଲୁଆ ଫୁଟି ଆଇଲାନେ। ଇଟାକେ ଘାଣ୍ଟି ନେମା ଏଛେନି ଆଉ ଟିକେ। ବଢ଼ିଆ ସ୍ମେଲ୍ ବି ଆସଲାନେ। କେତେ ବଢ଼ିଆ ସେ ଫୁଟୁଛେ ଦେଖୁନ୍। ଇଟା ହେଇ ଆଇଲାନେ, ଇହାଦେ କାଜୁ ଏଡ୍ କରିନେମା ଇନେ। କିସମିସ୍ ତ ନାଇଁ ନା, ନୁହେଲେ ପକେଇଥିଲେ ହେଇଥିତା। କାଜୁ ଅଛେ ଖାଲି, ହେଥିର୍ଲାଗି ହେନେ ହିଁ କାମ୍ ଚଲେଇବାର୍କେ ପଡୁଛେ। ଇଟା ରେଡ଼ି ହେଇଗଲାନେ, ଇଟାକୁ ଇଛିନି ଗୁଟେ ବାଉଲରେ କାଢ଼ିଦେମା। ଦେଖୁନ୍, ଗାଜର ହଲୁଆ ପୁରା ରେଡ଼ି ହେଇଗଲାନେ, କେତେ ସୁନ୍ଦର କଲର୍ ବାହାରିକି ଆସିଛେ। ଇଟାକେ ଇଛିନି ଆମେ ଗୁଟେ ବାଉଲରେ କାଢ଼ି ନେମା। ଆଉ ଗାଇସ୍, ମୁଁ ଗୋଟେ କଥା କହିବି, ଏଇଟା ମୋର ନୂଆ ଭିଡ଼ିଓ ଥିଲା, ହେଥିର୍ଲାଗି କିଛି ଯଦି କାଣା ଭୁଲ ଭୁଲା ହେଇଯାଇଥିବା ବୋଇଲେ ମାଫ କରିନେବେ। ଆଉ ଆପଣମାନକେ ଯଦି ଭଲ ଲାଗିଥିବା ମୋର୍ ଚ୍ୟାନେଲଟା ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। Thank you.